ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆର୍ କୃଷ୍ଣ ସଙ୍ଗେ ବିହରିଲେ। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ତୁମେ ମୋର୍ ମାମୁଁ କାଁ? ହେନ୍ତା କାଏଁ? ସତେ? ଆରେ ଯୁଗେ ଯୁଗେ ଜନ୍ମ ଘେନି କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ଘେନି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ରାଧା ବୋଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ରାଧା ବୋଲି। ସର୍ବପ୍ରଥମରେ କେନ୍ ଯୁଗ ଆସବାଲେ ବନି? ସତ୍ୟ ଆସବାଲେ। ସତ୍ୟ ଯୁଗରେ କେନ୍ତା ହେଇଛି ଆର୍ ମୋର୍ କେନ୍ ନାଁ ଅଛେ ସତ୍ୟ ଯୁଗରେ ଜାନିଛ? କେନ୍ତା ଅଛି, କେନ୍ ନାଁ ଅଛି? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଲୋ ବନି, ଭୃଗୁ ଋଷି କୁଳ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ ଆର୍ ବରୁଣ ମତେ ପାଳିଲେ ଲୋ ବନି, ବରୁଣ ମତେ ପାଳିଲେ। ମାମୁଁ ଗୋ, ସେଇ ସତ୍ୟ ଯୁଗରେ ଭୃଗୁ ଋଷି କୁଳେ ଜନ୍ମ ହେଲି। ଭୃଗୁ ନାଇଁ, ସେ ଭୃଗୁ ଋଷି କୁଳେ ଯେତେବେଳେ ଜନ୍ମ ହେଲି, ସେଇ ବରୁଣ ରାଜାଙ୍କୁ ସମର୍ପି ଦେଲେ, ମତେ ସେଟା ଦେଇଦେଲେ। ହେଲେ ବରୁଣ ଘରେ ଯେନ୍ ମୁଇଁ ରହିଲି, ସତ୍ୟ ଯୁଗରେ ମୁଇଁ ମୋର୍ କେନ୍ ନାଁ ଥିଲା ଜାନିଛ? କେନ୍ ନାଁ? କହିମି ତ, ଆରେ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତାରପରେ କେନ୍ ଯୁଗ ଆସବା? ତାରପରେ ଆଇବା ତ୍ରେତା ଯୁଗ। ତାରପରେ ଆସବା ତ୍ରେତୟା ଯୁଗ। ହେଲେ ତ୍ରେତୟା ଯୁଗରେ କେନ୍ତା ହେଇଛେ ଜାନିଛ? ଏ ମା, କେନ୍ତା ହେଇଛେ? ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଗୋ ମାମୁଁ, ହେଲି ରାବଣ ନନ୍ଦିନୀ। ରଥ ର ଇଆଡ଼େ ଆସ। କାଁ ହେଲା ପଲଉଛ? ତମେ ପରା ରାବଣ ନନ୍ଦିନୀ। ହଁ, ରାବଣର ନନ୍ଦିନୀ ଯେ କାଁ ହେଲା? କନ୍ୟା, କନ୍ୟା। କନ୍ୟା ନାଇଁ, ସେ କନ୍ୟା। କନ୍ୟା ବୋଲନ୍ତେ ଯେ ଝିଅ। ଯେ ରାବଣର ଝି ମୁଇଁ ହେଲି ଯେ କାଁ ହେଲା ତ୍ରେତୟା ଯୁଗରେ? କାଁ ହେଲା ଯେ ଗିଲମି ନାଇଁ ଗିଲେ? ହେନ୍ତା ନାଇଁ ସେ ବୋଇଲେ ମତେ ଅସୁରେନ୍ ବୋଲୁଛ। ନାଇଁ ସେ ଗୋ ମାମୁଁ, ମୁଇଁ ଅସୁରେନ୍ ନାଇଁ ସେ। କେନ୍ତା ପ୍ରକାର ଯେ ମୁଇଁ ତମକୁ ବୁଝେଇ କରି କହିଦେମି, ରାବଣଙ୍କର ଝିଅ ମୁଇଁ କେନ୍ତା ପ୍ରକାର ହେଇଥିଲି ତ୍ରେତୟା ଯୁଗରେ। ସତେ କହିଦେମି ତ। ହେନ୍ତା କାଁ? ଯେତେବେଳେ ସେଇ ଦଶାନନ ରାବଣ, ମାମୁଁ। ମାମୁଁ ଗୋ, କହି ଦଉଛେଁ ତାହେଲେ ଶୁନ। ସେଇ ଦଶାନନ ରାବଣ ଯେତେବେଳେ ଯାଉଥିଲେ ପ୍ରାର୍ଥୀ କରି କିମ୍ବା ଦିଗ ଭ୍ରମଣ କରି ଯାଉଥିଲେ, ସମସ୍ତଙ୍କୁ ଅନ୍ୟାୟ ଅତ୍ୟାଚାର କରୁଥିଲେ, ହେନ୍ତା ସେ ଋଷି ମୁନି ମାନଙ୍କରନୁ ରକ୍ତ କିମ୍ବା ବ୍ରହ୍ମଦାନ ମାଗିଲେ। ଏ ପୁଆ, ମନୁ ଫେର୍ ନାଇଁ ନିଅ ତ? ନାଇଁ ନିଅନ ତମରନୁ। ନନି ଲୋ, ସେ ଆମର ଲିପ୍ସା ଝିଅର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ସେ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ତାଙ୍କର କଣ୍ଠରେ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦ କୁମାର। ଆଉର ବାରେ, ଯେତେବେଳେ ସେ ଋଷି ମୁନି ମାନଙ୍କରନୁ ରକ୍ତ କିମ୍ବା ବ୍ରହ୍ମଦାନ ମାଗିଲେ, ଆନଲେ ଆର୍ ତାଙ୍କର ପୂଜା ସ୍ଥଳୀରେ ରଖିଥିଲେ। ଆଉ ମନ୍ଦୋଦରୀଙ୍କୁ କହିଲେ, ଏଥିରେ ବିଷ ଅଛେ, ଆର୍ ନାଇଁ ଛୁଇଁବ ବୋଇଲେ। ହେନ୍ତା ଫେର୍ ଦିନେ ନା ରାବଣର ଅନ୍ୟାୟ ଅତ୍ୟାଚାର ଯେତେବେଳେ ବଢ଼ି ବସଲା, ମନ୍ଦୋଦରୀ ଭାବିଲେ, ଇ ବିଷକେ ପିଇମି ଆର୍ ମୋର୍ ପ୍ରାଣ ତ୍ୟାଗ କରମି କିମ୍ବା ମୋର୍ ଜୀବନ ହାରମି ବୋଇଲେ, ମରମି ବୋଇଲେ, ଆର୍ ସେ ବିଷକେ ଭାବି କରି ସେ ରକ୍ତକେ କିମ୍ବା ବ୍ରହ୍ମକେ ଯେତେବେଳେ ପିଇ ଦେଇଛନ୍, ଗର୍ଭବତୀ ହେଇଗଲେ, ଗର୍ଭବତୀ ହେଇଛନ୍। ଏ ବହୁ, ମୋର୍ ବାପା କି ମୋର୍ ମା ଲାଗଲେ ମୁଇଁ ହେ ପୂଜା ଘରକେ ଡେଲି ଯାଉଥିଲି ଭାଇ, ଲୁକୁଥିଲି। ହଁ। ଆଲବାଲ ଯଦି ଏଥିରେ ବିଷ ଅଛେ ବୋଲି ମୁଇଁ ଗଲା ଖାଇ ଦେଇଥିତି, ମୁଇଁ ଗଲା ଗର୍ଭବତୀ ହେଇଯାଇଥିତି। ତତେ ଲାଜ ନାଇଁ ରହି। ହେନ୍ତା କାଏଁ? ଯେତେବେଳେ ଗର୍ଭବତୀ ହେଲେ, ଗୋଟିଏ ଶିଶୁ କନ୍ୟାଟିଏ ପ୍ରସବ କଲେ, ଆର୍ ତାର୍ ପରେ ସମୁଦ୍ରରେ ଉହୁଲେଇ ଦେଲେ ମତେ ଲୋ ବନି ମଞ୍ଜୁଷାଟେ ତିଆରି କରି କରି। ଫିର୍ ଉହୁଲେଇ ଦେଲେ। ଫେର୍ ମତେ ପର୍ କରିଦେଲେ। ସତ୍ୟ ଯୁଗରେ ତ ମତେ ଅଲଗା ଲୋକକେ ଦେଇଦେଲେ, ବରୁଣ ରାଜାଙ୍କୁ। ଫେର୍ ତ୍ରେତୟା ଯୁଗରେ ବି ହେନ୍ତା କଲେ। ସତ୍ୟ ଯୁଗରେ ବି ପର୍ କଲେ ଆର୍ ତ୍ରେତୟାରେ ବି ପର୍। ହଁ ଗୋ ମାମୁଁ, ଅଲଗା ଲୋକକେ ଦେଇଦେଲେ ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୁଲେ ଗୋ ବାବୁ, ଲାଗିଲି ମିଥିଲିଆ କୁଲେ। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା କେ ମତେ ଡାକ ରାଧା, ରାଧା ବୋଲି। ତମର ପିନା ପଟା ସକଲ ଲୁକେ ବାକେ ଦେଖୁଛନ୍। ଆଇଏ, ବିଚରା, ଏ ଲୁଙ୍ଗି ଉଢୁ, ଲୁଙ୍ଗି ଉଡ଼ିଛେ ରେ। ଯେ ନନି ଲୋ, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ତାରପରେ ଆସବା ଦ୍ୱାପର ଯୁଗ। ସତ୍ୟ ଯୁଗରେ ତ ଟିକେ ଦୁଃଖ ପାଇଲି ମୁଇଁ, ମତେ ଅଲଗା ଜଣେକେ ଦେଇଦେଲେ। ତ୍ରେତୟା ଯୁଗରେ ବି ମତେ ହୁଲେଇ ଦେଲେ ସମୁଦ୍ର କୂଳରେ। ହେଲେ ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ ଗୋ ମାମୁଁ। କେତେବେଲେ ନା ହଉଥାଇ। ସତେ। ସତ୍ୟ ଯୁଗରେ ବି ଦୁଃଖ ପାଇଲ। ହଁ। ତ୍ରେତୟା ଯୁଗରେ ବି ଦୁଃଖ ପାଇଲ। ଦ୍ୱାପରେ ବି ଦୁଃଖ ପାଇଲ। କେତେବେଲେ ନାଇଁ ଗୋ ମାମୁଁ, କହି ଦଉଛେଁ, ଦ୍ୱାପର ଯୁଗରେ ଆମେ 12ଟା ବହେନ ଜନ୍ମ ହେଇଥିଲୁ। ଯେତେବେଲେ 12ଟା ଝିଅ ଜନ୍ମ ହେଲୁ, 11ଟାକେ ତ ମୋର୍ ମା ବୁଆ ପଟେଇ ଦେଲେ ବିହା କରି କରି। ହେଲେ ସବକର୍ନୁ ସାନ ମୁଇଁ 12 ନମ୍ବରରେ ଟିକେ ଅସୁନ୍ଦରୀ ଥିଲି। ଅସୁନ୍ଦରୀ ଯେତେବେଲେ ଥିଲି, ଧନ ଯୌତୁକ ଦିବାର ପଡ଼ବା ବଏଲେ, ଗାଡ଼ି ମଟର ବି ଦିଆ ପଡ଼ବା ବଏଲେ। ବିହା କରି ପାରିଲେ? ନାଇଁ ଗୋ ମାମୁଁ, ହେନ୍ତା ବଏଲେ, ଆର୍ ମତେ ଫେର୍ ଉହଲେଇ ଦେଇଛନ୍ ମଞ୍ଜୁଷାରେ ତିଆରି କରି କରି। ମତେ ହେଲେ କହିତେ ତମର ଘର ଲୁକେ। କାଁ ହେଲା ଯେ? ନାଇଁ ଉହଲେଇଥିତେ, ମତେ ହେଲେ କହିଥିତେ। କେନେ ଏମ୍ପି ଆଡ଼େ ହେଲେ ସେଟିଂ କରି। ବହୁତ ମତେ ଏମ୍ପି ଆଡ଼େ ସେଟିଂ କରୁଛେ। ଗାଡ଼ି ମଟର ଦିଆ ପଡ଼ବା ବଏଲେ, ଜାନିଛ କି ନି? ଗାଡ଼ି ମଟର? ହଁ। ଏଛନକା ତ ଚାର୍ ଚକିଆ ଦେଲେ ବି ପିଲାମାନେ ନାଇଁ ବୋଲୁଛନ୍। କାଁ ଗାଡ଼ି ସେ? ଟିକେ ଦାମକିଆ ହେଇଥିବା। କେନ୍ଟା? ସେ ଯେନ୍ ବୁଦୁ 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 ବୁଦୁ। ରଇଖିଆ, ବୁଲେଟ ଗାଡ଼ି ବୋଲବୁ। ହଁ, ହଁ, ସେ ବୁଲେଟ ଗାଡ଼ି, ବୁଲେଟ। ବୁଲେଟ ଫିର୍ ପହିଲା। ବୁଲେଟ ବୋଲବୁ। ହଁ, ବୁଲେଟ। ବୁଲେଟ ଗାଡ଼ି। ହଁ। କେନ୍ତା କଲେ ଜାନିଛ? ଆର୍ ଦ୍ୱାପରେ ସୁପକ ପିତା। ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଗୋ ମାମୁଁ, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ମହାବଳୀ। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ରାଧିକା। ମତେ ଡାକସ ରାଧା, ରାଧା ବୋଲି। ଏନ୍ତା କହି ଆସ, ଇଆଡ଼େ ଆସ। କିଏ ଜାନିଛେ, ଆସ, ଇଆଡ଼େ ଆସ। ଭିତରକେ ନାଇଁ ଯ। ଆର୍ ଫିରି ନାଇଁ ପାର ହେନକେ ଗଲ ବଏଲେ। ଯେ ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଳେଇ ଗଲା। ତାରପରେ ଆସବା କଳି ଯୁଗ। ତାରପରେ କଲି ଆର୍ ମାମୁକେ ଦେମି ବଲି। ହେ ସୁରେଶ୍ୱରୀ ଥି ଦେମି, ନହେଲେ ହେ ବିରିଶ ତଲେ ଦେମି ତତେ। ନାଇଁ, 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 କେନ୍ ଠାନେ ଆଦି ନାଇଁ କରବୁ ବୁତା। କାଁ ହେଲା ଯେ? ହେ ମନ୍ଦିର ମାନକୁ ନାଇଁ ଦେବୁ। ହଁ। ସବେ ଯାକ ଲୁକେ ବାକେ ଦେଖବେ। ନୂଆ ନୂଆ ହେ ଡେମ୍ ଜାଗାରେ ଦେବୁ। ତତେ ଲାଜ ନାଇଁ ରହିଖିଆ। ହେନେ ଯଦି ବନ୍ଧା ନାଇଁ ଠଉରୁଥିସି ବଏଲେ ମୁନୁଷ ମୁଡ୍ ମାଗଲେ ହେନେ ଦିଆ ହେସି, ଜାନିଛ କି ନି? ମତେ ଖାଲି ଥରେ ଦେଇ ଦେଖ ତ, ଦେଖବ ତମ ଡେମ୍ କେନ୍ତା ରହବା କି ନି? ଆରେ ରେ ଠକ୍ କରସି ନା। ଆରେ କେ ଠକ୍। ସତେ କେଁ? ଆରେ ଭୀମ ଭୋଇ କଳି ଯୁଗେ ଆର୍ ମୋର୍ ତ ଜନ୍ମ ଜଟେ ସିଂହାନଗରେ ଗୋ ବାବୁ, ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଲୋ ବୋଲି, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି, ଲେଖେବି ଖାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳି, ଲେଖେବି ଖାଲି ଭାଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ନନୀ ଲୋ, ମାମୁଁ ଘରକୁ ତ ମୋର୍ ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗର ଜନ୍ମ ବୁଝେଇକରି କହିଦେଲି। ହ୍ୟାଲୋ। ଆର୍ ଇହାଦେ ଆମକୁ ଘାନ ନେଇ ଛାଡ଼ବେ, ଯ କହିକରି ଆଇବ ଯ। ହେ ମାମୁଁ ଗୋ, ତମେ କେନ୍ତା ମୋର୍ ବହୁକୁ ନା ପଚରା ନା କହିଦେଲେ? ହେଲେ ଆମକୁ ନାଇଁ ଛାଡ଼ନ, ଆମେ ଯିମୁ ନ ଗୋ। ନାଇଁ ହେଇପାରେ। ସମିଆ ଗଲା ନ ଗୋ। ସମିଆ ହେଲେ ବି ନାଇଁ ହେଇପାରେ। ଯେନ୍ତା ସେ ନାଇଁ ଛାଡ଼, ଆମେ ଯିମୁ ନ। ମୁରେ ନାଇଁ ବନି। କାଁ ହେଲା ଯେ? ଏ ବନି ପାରେ, ଅନ୍ଧାର ରାତି ଅଛେ, ବଡ଼ା ଡର ଲାଗୁଛେ। ଲୁକେ କେଡ଼େ କେଡ଼େ ଭୁଜାଲି ନାତ ବହ? ତୋର ନାତ ଜୋଇଁ ଆଛେ ଗୋ। ଆହା, ବିଚରା କେ ନାତ ବହ ବୋଲତେ। ସତେ ଗୋ ମାମୁଁ, ଏ ଅନ୍ଧାର ରାତିକେ ଦେଖିକରି ବଡ଼ା ଡର ଲାଗୁଛେ। ଆର୍ ନେଇ ଛାଡ଼ ନାଇଁ ଯେ। ନାଇଁ ହେଇପାରେ। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଆଚ୍ଛା। ଆର୍ ନେଇ ଛାଡ଼ ଗୋ ଖୁଡ଼େ ଦୂର। କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ଗଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ପିଲେ ବହୁତ ପତିଆ ଉଠେଇ ନେବେ ଗୋ ଇନୁ। ଯାଇ କରି 17 ଗଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ପିଲେ ମା ବଢ଼େ ପତିଆ ଉଠେଇ ନେବେ ଗୋ ଇନୁ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, କେ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଜୀବନେ ଛାଡ଼ବ କୁଆଡ଼େ ଦୂର। ଆର୍ ଗୁଟେ କଥା ଗୋ ମାମୁଁ, ଆର୍ ଫୁଲ୍ ଫୁଟିଥିଲେ ଭମର ମାନେ, ବେଗୁତି ତନ ଚାବୁକା। ସକାଳ ପାଉନ ପାଖ ତୁମେ ନେବେ ବହୁ, କେହି ନାହିଁ ଆଉ ଆମର ସାହା। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ, ବେଗୁତି ତନ ଚାବୁକା। ସକାଳ ପାଖ ତୁମେ ନେବେ ବହୁ, କେହି ନାହିଁ ଆମର ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ମା ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। କରି ଆମେ ଏକେଲା ଯିବୁନେ ଛାଡ଼ ଗୋ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିବୁନେ ଛାଡ଼ ଗୋ ଖୁଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିବୁନେ ଛାଡ଼ ଗୋ ଖୁଡ଼େ ଦୂର। କିଏ ଜାନିଛେ, ଏ ନୁନି, ଇହାଦେ ନେଇ ଛାଡ଼ବେ କାଁ, ପଚରେ କିନା ଆଏବ ଯ। ହଁ ଗୋ, କାଁ ଯେ ହେନ୍ତା ଆସ ଗୋ? ତତେ ଦେଖଲେ ମତେ କେନ୍ତା ଯେ ହେନ୍ତା। କାଣା ହେନ୍ତା ଲାଗ୍ସି? କେନ୍ତା ତତେ? ଝାଡ଼ାଟେ ଯିମୁ। ଇଏ ବହୁତ ଗେଜେ ଦେଖବାର୍ ଲାଗୁ। ଆରେ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନାଇଁ ହେଇପାରେ। ହେନ୍ତା କାଁ? ମାମୁଁ ଗୋ, ସତେ ନେଇ ଛାଡ଼ବ ତ? ହେନ୍ତା କାଁ? ହଏ ଗୋ, ହଏ ଗୋ, ମୋର୍ ଠୁରିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଠୁରିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗଟର, ହେଇଛେ ଅନ୍ଧାର, ଲାଗୁଛେ ଗଟର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର୍ ଠୁରିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଠୁରିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଁ, ଫଡ଼ଫଡ଼ଉଛ କିନି? କୁକରା ବାଗିର୍ ଏକବାର। ହେନ୍ତା କାଁ ଯେ ମାମୁଁ ଗୋ, କାଁ କଲା ନେଇ ଛାଡ଼ ବୋଲୁଛେ ଜାନିଛ? ଆର୍ ଘରେ ମୋର ନାଗି ପତି ଗୋ ଗଷ୍ଟପେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର, ମୋର୍ ପିଲା ଗୋ, ଲାଗୁଅଛେ ବଡ଼ା ଡର। ଆରେ ନନି ଆମର କଖି ଦେଲେ ଦାଦା ତାକର୍ ଆସିଗଲେ ପିଲା ରେ। ଦେବେ ଗୋ କେନ୍ଦୁ ପାହାର, ମୋର୍ ମାମୁଁ ଗୋ, ଦେବେ ଗୋ କେନ୍ଦୁ ପାହାର। ହେଇଛେ ଅନ୍ଧାର, ହେଇଗଲି। ଯେ ମାମୁଁ ଗୋ, ଆର୍ କାଁ ହେଇଛେ ଜାନିଛ? କହିଦେବି ନାଇଁ କାଁ? ସତେ କାଁ ଗୋ? ହେ ଗୋପପୁରର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେ ସଙ୍ଗ ବଡ଼ା ଲଙ୍କାର, ମୋର୍ ମାମୁଁ ଗୋ, ହେ ସଙ୍ଗ ବଡ଼ା ଲଙ୍କାର। ଆର୍ କୁଆକେ ଦିଲୀପ କୁମାର, ଝାରକୁମାରେ ତାଙ୍କର୍ ଘର ମାମୁଁ ଗୋ। ନେଇ ଛାଡ଼ କୋଡ଼େ ଦୂର, ମୁଇଁ ରାଜା ଗୋ, ଲାଗୁଅଛେ ବଡ଼ା ଡର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ଦହି ମହି କରି ଗୋ ପେଟେ ଖୁଆମୁ। ହଏ ଗୋ, ହଏ ଗୋ, ମୋର୍ ଝୁଲିଆ ମାମୁଁ। ଏଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଝୁଲିଆ ମାମୁଁ। ମୋର୍ ଦୁଷ୍ଟିଆ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଭଲ୍ ଲାଗଲା? ହେନ୍ତା କାଏଁ ଯେ କେନ୍ତା କର୍ମା ବୋଲିଛେଁ। ମାମୁଁ ଗୋ, ନେଇ ଛାଡ଼ ନ। ସତରେ ନେଇ ଛାଡ଼। ହେନ୍ତା କାଏଁ? ହେଲେ ଗଲେ ଆମେ କେତେ କାମ କବାର୍ କଲେ ଯାଇ, ରନ୍ଧା ବଢ଼ା କଲେ ଯାଇ, ଜାନିଛ କି ନାଇଁ ଗୋ ପିଲା? ରନ୍ଧା ବଢ଼ା କରବ। ହଁ।